ଥରେ କାଣା ହେଇଛେ ବାବୁ? କାଣା ହେଇଛେ ଗୁରୁ? କୃଷ୍ଣ ଗୁରୁ, ଆମେ କରିକିରି ହଁ, ହଁ। ଆଉଥିଲୁ। ହଁ, ଗୁରୁ। ଆର୍ ଦୀପକ ଗୁରୁ ଆର୍ ମୁଇଁ ଭେଟ ପଡଲୁ, ଏଟା ଆମର ଠାପାଲିନ ରେ ବାବୁ। ହଁ, ହଁ, ଦୀପକ ଗୁରୁ ସାଙ୍ଗେ ତ? ଦୀପକ ଗୁରୁ ସାଙ୍ଗେ, ଆର୍ ସେ ସାଙ୍ଗେ ଥିଲା ସୁଦାମ। ହଁ, ଆମର ଭାଇ। ଇତାକେ ବହୁତ ଜୋର ଲେଟ୍ରିନ୍ ଲାଗୁଥିଲା ବାବୁ, ବୁଝଲୁ କି ନି? ହଁ, ଗୁରୁ। ଯେ ଇ ବାଲା ଗୁରୁ, ମତେ କେନ୍ ଆଡ଼କେ ଝାଡ଼ା ଯିମି ଇ ବାଲା। ହଁ, ଗୁରୁ। ବେଲେ ଅଠାପାଲିନ କେନ ତୁମେ ପାଇବ ବନ ବୁନି ହୋ? ନାଇଁ ମିଲେ, ନାଇଁ ମିଲେ। ବେଲେ ମୁଇଁ ବୋଇଲି, ବାବୁ, 5 ଟଙ୍କା ଦିଅ ଆର୍ ଶୌଚାଳୟକେ ପଲେଇ ଯାଅ ବୋଇଲି। ହଁ, ହଁ, ହଁ। ବେଲେ ତାକେ ପଠେଇ ନେଲି ଶୌଚାଳୟକେ। ହଁ, ହଁ। ବେଲେ ଇ ଗଲା, ସୁଟିଂ କର ରେ ବାବୁ, ହେଟା ତତେ ଝୁମୁରା ନା ଲାଗେ, ଘରେ ରଖବୁ ରାତି ଶୋଇଲା ବେଲେ। ବସ୍, ପାଖକେ ଆସ, ସୁଟିଂ କରୁଛେ କି ନାଇଁ? ବେଲେ ଇ ଲେଟ୍ରିନ୍‌କେ ଗଲା, ବୁଝଲ କି ନି ଟିଙ୍କୁ? ହଁ, ଗୁରୁ। ବେଲେ ଦେଖଲା ଯେ ଲେଟ୍ରିନ୍ ଭିତରେ ସଗମଲମଲ ପଥର ପଡ଼ିଛେ। ହଁ, ସଗମଲମଲ ପଥର ପଡ଼ିଛେ। ଯେନେ ପାହା ନାଇଁ ପଡୁଥିସି। ହଁ, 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 ହଁ। ଇ କାଣା ଭାବିଛେ ଇ ବେଟା? କାଣା ଭାବିଛନ୍? ଇଟା ରାମର କଠଉ ପାହା ବୋଲି ପଡ଼ି ଭାବିଛେ। ରାମଙ୍କର କଠଉ ପାହା ବୋଲି ଭାବିଛେ। ହଁ, ହଁ, ହଁ। ଆର୍ ମତେ ସେନୁ ବେଲା, ଆଚ୍ଛା କଥା, ଇଟା ଆନନ୍ଦ ଗୁରୁ ଫସେଇ ନେଲେ ମତେ, କେନ୍ ମନ୍ଦିର ଜାଗାକେ ପଠେଇ ନେଲେ। ହଁ, ହଁ। ଇନୁ କେନ୍ଥି ଝାଡ଼ା ଯିମି ବୋଲି ଗୋଟେ ଚିନ୍ତା କଲା ବାବୁ। ହଁ, ହଁ। ଆର୍ ସେନୁ କାଁ କରିଛେ? କାଣା କରିଛନ୍? ସେ ରାମର କଠଉ ପାହା ବୋଲି ସେ ମୁଡ଼ିଆ ମାରିକିରି ହଁ, ହଁ। ଜୁହାର କରିଛେ। ଜୁହାର କରିଛନ୍। ଆର୍ ସେନୁ ଯେନେ ପାଏନ୍ ଥପ ଥପ ଥିପୁଥୁସି କିନି? ହଁ, ହଁ। ସେ ତାକେ ଇଟା ପଞ୍ଚାମୃତ ବୋଲି ପିଇଛେ। ଓ, ହେନ୍ତା କଥା। ବେଲେ ଆଲା ଦୌଡ଼ି ତେଲେ ମନ୍ ନିକେ। ହଁ, ଦୌଡ଼ି ଦୌଡ଼ି। ଗୁରୁ, ଦେଖ ତ ତୁମେ, ମତେ ଝାଡ଼ା ଲାଗଲା ଯେ ମତେ ତୁମେ ଗୋଟେ ମନ୍ଦିରକେ ପଠେଇ ନେଲ ବୋଲି କହେଲା। ହଁ, ହଁ। ମୁଇଁ ବୋଇଲି, ହରେ ବେଟା, ହେ ଯେନ୍ ଗାଡ଼ ଅଛେ, ହେ ଗାଡ଼କେ ଢୁକେଇ ନିଦିତୁ। ହଁ, ହଁ। ଆର୍ ହେନୁ ଖାଲି ମୋହନ ଭୋଗ ହେଇଦିତା, ଗୁଟା ଗୁଟା ଖାଇଦିତୁ, ତୋର ଜୀବନ ସରି ଯାଇଦିତା ବୋଲି କହେଲି। ହେଇଯାଇଥିଲା ହୋ। ମତେ କାଁ ବୋଲୁଥିଲେ ଜାଣିଛ? କାଁ ବୋଲୁଥିଲେ? ଲେଟ୍ରିନ୍‌ର କଥା କହୁଥିଲେ। ତୁମେ ବରଗଡ଼ିଆ କାଣା ଜାନବ ଲେଟ୍ରିନ୍ ବେଲେ କାଣା? ବାଟ ସାରା ହକତେଲ ଯାଏସ ମାଇ ଛୁଆ। ରୋଡ ତରା ତରା। ବରଗଡ଼ିଆ କାଣା ଜାନବ ଲେଟ୍ରିନ୍ ବେଲେ? ପୁରା ପୁହରେ। ଦିନେ କାଣା ହେଇଥିଲା ଜାଣିଛ? କାଣା ହେଇଥିଲା? ବରଗଡ଼ ସାଇଡ୍ ମନ୍ଦିର ପ୍ରତିଷ୍ଠା ଉପଲକ୍ଷେ କୁସନପୁରୀ ଆଉ ତଲାବିରା ପଡ଼ିଥିଲୁ। ଆଚ୍ଛା, ଆଚ୍ଛା। ଦିନ ବେଲି ଥିଲା ପ୍ରୋଗ୍ରାମ। ହଁ, ହଁ। ବେଲେ ଇଟା ମୋର୍ ଆନନ୍ଦ ଦାଦା କହେଲେ। କାଁ ବୋଇଲେ? ଭାଇ, ଗହଦୁଛେ ବୋ, ଯାଉଁ ଗାଧି ଯିମା ଯାଉଁ ତ ବୋଇଲେ। ହଁ, ହଁ। ବେଲେ ହଁ ଦାଦା, ଯାଉଁ ବୋଇଲି। ଆନନ୍ଦ ଦାଦା କି? ହଁ, ଆନନ୍ଦ ବବା। ଆଚ୍ଛା। ବେଲେ ଠିକ୍ ଦୁହେ ଗାଧି ଯାଉଥିଲୁ ହେଲା। ଠିକ୍ ଗାଧି ଯାଉଛୁ, ଯାଉଛୁ। ବାଟେ ଦେଖିଦେଲେ ଆନନ୍ଦ ଦାଦା ହଲଦିଆ ହଲଦିଆଟା ଜୁବେଦା ପଡ଼ିଛି। ହେଲା। ବେଲେ କାଁ ବୋଇଲେ ମତେ, ଏ ଭାଇ, ଅଟକୁ ତ ଅଟକୁ ବୋଇଲେ। ବେଲେ ମୁଇଁ ଅଟକିଲି, ମୋର୍ ଆନନ୍ଦ ଦାଦା ଗଲେ ଆଉ ଏନୁ ସେ ପୁରା ଖାଏ ବାଗିର ଦେଖିଲେ ଆଉ କିନି। ଏନ୍ତା ଆଙ୍ଗ୍ଠି ଥି ଆନଲେ ସେ ହଲଦିଆଟା, ଏନ୍ତା ଚାଟି ଦେଖିଲେ, ବୁଝଲ କି ନି? ଆଉ ମତେ କାଁ ବୋଲଛନ୍? ଏ ଭାଇ, ଭଲେ ଚାଟି ଦେଖିଲି ରେ, ଇଟା ତ ଗୁହୁ ଏ ନା ତ ତୁଇ ମାଡ଼ି ଦେଇଥିତୁ ରେ ବୋଇଲେ। ହେନୁ ଜାନି ପକାଲି ଆନନ୍ଦ ବବା କେତେ ଜ୍ଞାନୀ ଆଛେ ମୁଇଁ, ବୁଝଲ କି ନି? ହେନ୍ତା କେଁ? ହେ ଆମେ ତଲାବିରାର ପିଲାମାନେ ଜୁଆନ ଗୋ, ତୁମେ ବୁଢ଼ା ହେଲନ।